ହାଏ ଗାଇଜ୍, ଆଉ ଗୁଟେ ନ୍ୟୁ ଭିଡ଼ିଓ ସବକେ ସ୍ୱାଗତ କରୁଛେଁ। ସମସ୍ତେ ମତେ ଗୁଡ୍ ମର୍ଣ୍ଣିଂ। ତ ଭାଇମାନେ, ଆପଣମାନେ ଜାନିପାରୁଥିବେ କି ଆମେ ଘରର କାମ କରୁଥିଲୁ ଆଉ ଏଇଟା ଡ୍ରେସ୍ ପିନ୍ଧି ଦେଖିପାରୁଥିବେ, ଘର କାମ କାଣା କଥା ନେଇ କରୁଥିଲୁ। ତ ଏଇଟା ଭାଇମାନେ ମୋର୍ ସାର୍ଟ ପ୍ୟାଣ୍ଟ ପିନ୍ଧିଦେଲି ନା, ଯେନ୍ଟା ଫୁଲ୍ ସାର୍ଟ ପିନ୍ଧିଛେଁ। ଆଉ ଆଜି ଭାଇମାନେ ଏଠି ପଥର ଟିକେ ଝପାମା ହେଲା। ତ ଆଜି ଭାଇମାନେ ଟିକେ ପଥର ଦୁଆରମା, ତ ସେଥିର୍ଲାଗି ଭାଇମାନେ ଦେଖିପାରୁଥିବେ ମୁଇଁ ଏଠି ଟିକେ ଚା ଫା ପିଇକିନା ଟିକେ ରେଡ଼ି ହେଇଗଲି ନା। ତ ଚାଲ ଭାଇମାନେ, ବାହାରକେ ନେଇକିନା ଦେଖୁଛେଁ ଆମେ କେନ ପଥର ଟିକେ ଦୁଆରମା। ତ ଚାଲ ଭାଇମାନେ, ଆମେ ଯିମା। ତ ଇଟା ଭାଇମାନେ ଦେଖିପାରୁଥିବ, ମୁଇଁ ଇଟା ଆସିଗଲି ନା ଘରକେ। ଆଉ ଇଟା ଭାଇମାନେ ଦେଖିପାରୁଥିବ, ଇନ ଆମକେ କାଣା କରବା ଅଛି? ଫ୍ଲୋରିଂ କରବା ଅଛି। ତ ଫ୍ଲୋରିଂ ଲାଗି କାଣା କର୍ମା, ସେ ପଥର ସେଟା ଅଛି ହେଲା। ତ ପଥର ଦୁଆରୁଛୁଁ, ଦେଖିପାରୁଥିବ, ପଥର ମାନେ ଇଟା ଗମଲା ଗମଲା କରୁଛୁଁ। ତ କାଣା କର୍ମା, ତ ଇନ ଆନିକିନା ଆମେ ଡାଲମା ହେଲା। ତ ଇନ ଭାଇମାନେ ପଥରକେ ଡାଲମା ହେଲା। ତ ଫ୍ଲୋରିଂ କରବା ଅଛି, ଇନ ବି ଡାଲବା ଅଛି, ଇନ ବି ଡାଲବା ଅଛି, ମାନେ ଦୁଇଟା କ୍ୱାର୍ଟରରେ ଡାଲବାର ଅଛି ହେଲା। ତ ଚାଲ ଭାଇମାନେ, ସେଥିର୍ଲାଗି କାଣା କର୍ମା, ଯେନ୍ ଯେ ପଥର ଅଛେ ସେଟାକେ ଆମେ ଇନ ଡାଲମା ଆରୁ ଟିକେ ଫ୍ଲୋରିଂ କରବାର୍ ଲାଗି ଆମେ ଚେଷ୍ଟା କର୍ମା, ମାନେ ଫ୍ଲୋରିଂ କେବେ ଗୋଟେ କର୍ମା ହେଲା। ତ ପହଲା ତାଙ୍କ ପଥର ଟିକେ ଡାଲମା, ଏଠି ଫୁଲ୍ ପୁରା ଡାଲମା ହେଲା। ତ ଫୁଲ୍ କରିଦେମା ପଥର। ତ ଇ ସାଇଡ଼୍ ବି ଟିକେ ଡାଲବାର ଅଛି, ଆଉ ଭିତରେ ବି ଗୋଟେ କ୍ୱାର୍ଟର ଅଛି, ଯେନ୍ଟାକି ଆମେ ଇନ ପଥର ଡାଲବାର ଅଛି ହେଲା। ତ ଚାଲ ଭାଇମାନେ, ଆଜି ଇନ ଟିକେ ପଥର ପୁଥରା ଡାଲମା, ଯେତେ ହେବା ସେଟା ଆପଣଙ୍କୁ ସବୁ ଭିଡ଼ିଓ ଦେଖିବାକୁ ମିଲବା। ତ ଆପଣ କଣ୍ଟିନ୍ୟୁ ଭିଡ଼ିଓଟା ଦେଖୁନ୍ ଆଉ ଖାଲି ଏନ୍ଜୟ କରୁନ୍, କେନ୍ ହିସାବରେ ଆମେ ପଥର ଡାଲିଛୁ ସବୁ କିଛି ଭିଡ଼ିଓ ଦେଖିବାକୁ ମିଲବା। ତ ସେଇଟା ଦେଖିପାରୁଥିବେ, ସେଇଟା ବି ପଥର ମାନେ ଡାଲମା, ସେଠି ବି ଡାଲବାର ଅଛି, ଆଉ ଇନ ବି ଡାଲବାର ଅଛି। ତ ସବୁ ସାଇଡ଼୍ ମାନେ ଆଜି ଖାଲି ପଥର କାମ ଅଛି ହେଲା। ତ ପଥର କାମ ଅଛି, ତ ଚାଲ ଭାଇମାନେ, ଇନ ଆମେ ସେ ପଥରଟା କଣ୍ଟିନ୍ୟୁ ଡାଲମା। ତ ଫୁଲ୍ କରବାର ଅଛି ଭାଇମାନେ ଇନ ଏକା। ତ ଚାଲ, ଇନ ଆମେ ପଥରଟା ଡାଲମା। ତ ଫାଇନାଲି ଭାଇମାନେ, ଏଟା ମୁଇଁ ବସିଥିଲି, ହାରି ଲାଗଲାନ। ତ ଯେତେ ପଥର ଦୁଆରଲି ଆପଣ ନିଜେ ଦେଖିପାରୁଥିବେ ହେଲା। ତ ଇଟା ଦେଖିପାରୁଥିବେ ଯେ ଖାଲି ପଥର ଦୁଆର ହେଇଛେ, ଆଉ ଟିକେ ରେଷ୍ଟ କରୁଛେଁ, ଏକଲା ଏକା ଦୁଆରୁଛେଁ ନା। ତ ଏକଲା ଦୁଆରୁଛେଁ, ହାରି ଲାଗୁଛେ, ସେଥିର୍ଲାଗି ଟିକେ ରେଷ୍ଟ କରୁଛେଁ ଭାଇମାନେ। ଆଉ ତାପରେ ରେଷ୍ଟ କରିକିନା ଟିକେ କାଣା କର୍ମା, ଫିର୍ ଯେତେ ବି ପଥର ଅଛେ ଫିର୍ ବି ଆମେ ଦୁଆରମା। ତ ଦେଖିପାରୁଥିବ କେନ୍ ହିସାବରେ ପଥର ଦୁଆରଲୁ, ଏଟା ସେ ସାଇଡ଼୍ରୁ ପଥର ଆଣିଛୁ, ସେଟା ସେ ସାଇଡ଼୍ ଦେଖିପାରୁଥିବ, ହେନରୁ ଏକା ଆନିଛୁଁ। ତ ଆଉ ହାରି ଲାଗଲା କରି ଏଟା ବସିଛେଁ, ଏକଲା ଏକା ଦୁଆରୁଛେଁ ହେଥିର୍ ଲାଗି। ତ ଟିକେ ରେଷ୍ଟ କରୁଁ ଆଉ ଫିର୍ ଆମେ କାଣା କର୍ମା, ଫିର୍ ଆମେ ଦୁଆରମୁ। ଆଉ ଇଥି ବି ଟିକେ ପୁରାବାର ଅଛେ ପୁରା ବଡ଼ ଭାରି। ଇଟା ମୁଇଁ ଟ୍ରାଇପୋଡ୍ ଇଥି ଏକା ଭିଡ଼ିଓଟା ସୁଟ୍ କରୁଛେଁ। ଆଉ ଇଟା ଏତ୍କି ଦୁଆରିଛେଁ। ତ ଚାଲ ଭାଇମାନେ, ଆମେ ଫିର୍ ସେ ଆମେ ଟିକେ ଦୁଆରମା ସେଇନରୁ, ଆଉ ଜାଦା କଥା ନି ହୁଅନା। ତ ଚାଲ ଭାଇମାନେ, ଫିର୍ ସେ ଆମେ ଦୁଆରମା। ତ ଫାଇନାଲି ଭାଇମାନେ, ଏଟା କ୍ୱାର୍ଟରଟା ଫୁଲ୍ ହେଇଗଲା, ଦେଖିପାରୁଥିବ। ତ ପଥର ଏତ୍କି ଦୁଆରଲି, ଆପଣ ନିଜେ ଦେଖିପାରୁଥିବେ କେନ୍ ହିସାବରେ ଦୁଆରୁଛେଁ ଯେ। ଆଉ ଦେଖନ୍ ଭାଇ, କେତେ ପଥର ଦୁଆରିଛେ ଦେଖିପାରୁଥିବେ, ଫୁଲ୍ ହେଇଗଲା। ବାଟା ପାଖି ଟିକେ ବହଲ୍ ଅଛେ, ମାନେ ବହଲ୍ ବେଲେ ମାନେ ଜାଦା ଦେଇଛୁଁ, ତ ଇ ସାଇଡ଼୍ ଟିକେ ପୁରି ଯିବା ବୋଲି ଭାବୁଛୁଁ, ଆଉ ଟିକେ ବାର ସାଇଡ଼୍ ବଚିଛେ। ଇଛନ୍ ଆମକେ ଇଟା ପୁରାବାର ଅଛେ ହେଲା, ତ ଏଇନ ଆମକେ ଟିକେ ପଥର ଦେବାର ଅଛେ। ତ ଚାଲ ଭାଇମାନେ, ଏଇ ଗୋଟେ କ୍ୱାର୍ଟର ତ ଏଟା ଫୁଲ୍ ହେଇଗଲା, ଆଉ ଇଟା ଯେନ୍ ସାମାନ ମାନେ ଅଛେ ଟିକେ, ଇଟା ଟିକେ ହଟା ହୁଟା ଦେମା, ଆଉ ଫିର୍ ସେ ଆମେ ପଥର ଦୁଆରବାଟା ଭିଡ଼ି ପଡ଼ମା। କେତେ ସାରା ସାମାନ ଅଛି ଦେଖିପାରୁଥିବ। ଆଉ ଇଟା ପୁରା, ଇଟା ବି ବଡ଼ କ୍ୱାର୍ଟର, ସେଟା କ୍ୱାର୍ଟର ଯେଡ଼େ ବଡ଼ଟା, ଆଉ ଇଟା ବି ସେଡ଼େ ବଡ଼ଟା ହେଲା। ତ ଦେଖନ୍, ତ ଚାଲ ଭାଇମାନେ, ଇଟାକେ ବି ଯେତେ ପଥର ଇ ସାଇଡ଼୍ ଆମେ ଯେତେ ଦୁଆରିଛୁଁ, ଯେତେ ପଥର ଇ କ୍ୱାର୍ଟର ତେ ଲାଗିଛେ, ଇ କ୍ୱାର୍ଟର ନ, ସେତେ ପଥର ଇ ସାଇଡ଼୍ ବି ଲାଗ୍ବା ହେଲା, ଇ ନ ବି। ତ ଚାଲ ଭାଇମାନେ, ଫିର୍ ସେ ଆମେ ଭିଡ଼ି ପଡ଼ମା, ଆରୁ ଆପଣ କଣ୍ଟିନ୍ୟୁ ଭିଡ଼ିଓଟା ଦେଖନ୍। ତ ଚାଲ। ତ ଫାଇନାଲି ଭାଇମାନେ, ଇ ସାଇଡ଼୍ ବି କ୍ୱାର୍ଟରଟା ପୁରେଇ ଦେଲୁନ ହେଲା। ତ ଇ ସାଇଡ୍ ଭାଇମାନେ, ମାନେ ବହୁତ ଲମ୍ବା ଭିଡ଼ିଓ ହେଇଗଲା ବାଲା ଲାଗୁଛେ, ତ ଟିକେ ଟିକେ ସୁଟ୍ କରସି ସ୍ପିଡ଼ରେ ଏଖା। ତ ଟାଇମ୍ ଲାପ୍ସରେ ତ ଦେଖିପାରୁଥିବେ, ଏତେ ସାରା ବି ଇ ସାଇଡ୍ ପଥ ଦୁହାରି ଦେଲୁନା, ଇ ସାଇଡ୍ ବି ଆରୁ ଇ ସାଇଡ୍ ବି ଦେଖିପାରୁଥିବ। ତ ଦେଖୁନ୍ ଭାଇମାନେ, ଇ ସାଇଡ୍ ବି ଦୁହାରି ଦେଇଛେଁ, ଯେନ୍ଟା କି ଆପଣ ପହଲାରେ ଦେଖଲେ, ଇଛନ୍ ଇ ସାଇଡ୍ ଦୁହାରିଛେଁ। ଆଉ ଇଟା ତ ପୁରା ମାନେ ଫୁଲ୍ ହେଇଗଲା, ଇଟା ଟିକେ ଦୁଇ ଜଣ ଦୁହାରୁନି ଜଲ୍ଦି ହେଇଗଲା ହେଲା। ଏଟା ଟିକେ ମାନେ ଏକଲା ଦୁହାରଲି ତ ଟିକେ ଟାଇମ୍ ହେଇଗଲା। ତ ଦେଖିପାରୁଥିବ କେନି ସାଇଡ୍ ଦୁହାରିଛେ, କାମ୍ ଭାଇମାନେ ହାର୍ଡ଼ କାମ୍ ଚାଲିଛେ। ତ ଦେଖୁନ୍ ଭାଇମାନେ, କେତେ ପଥର ଦୁହାରିଛୁ, କେଡ଼େ କେଡ଼େ ବଡ଼େ ପଥର ମାନେ ଦୁହାରିଛୁ, ମାନେ ଛୋଟ ଛୋଟଟା ଟିକେ ଦୁହାରିଛୁ ନା। କାଏଁ କି ଭାଇମାନେ, ଏଟା ଆମକେ ଫ୍ଲୋରିଂ କରବାର ଅଛେ ହେଲା। ତ ଦେଖୁନ୍ ଭାଇମାନେ, ଏଟା ଟ୍ରାଇପଡ଼ ଅଛେ, ଟ୍ରାଇପଡ଼ ରଖା ସବୁ ଭିଡ଼ିଓ ସୁଟ୍ଟା କରୁଛେଁ। ଆଉ ଖାନା ପିନା ବି ଟିକେ କରବାର ଅଛେ ଭାଇମାନେ। ତ ଚାଲ ଭାଇମାନେ, ଆମେ ଟିକେ ରଚା ରୁଚି ବି କରମୁ। ତ ଚାଲ ଆମେ ଏଟାକେ ଟିକେ ରଚମା। ତ ଫାଇନାଲି ଭାଇମାନେ, ରଚି ସାରଲା ପରେ ଆମେ ଇତିନା ପଥର ଡାଲୁଛୁଁ, ଦେଖିପାରୁଥିବ। ତ ଇନର ଭାଇମାନେ ଯେନ୍ ନିହାତି କୋଡ଼ିଛୁ କେନ୍ ହେତି ପଥର ଦରକାର ହେ। ତ ସେଥିର୍ଲାଗି ଭାଇମାନେ ଏଇଟା ବି ପଥର ମାନେ ଦୁହାରିଛୁଁ, ଦେଖିପାରୁଥିବ। ଆଉ ସନ୍ଧ୍ୟା ହେଇଗଲାନ, ଦେଖିପାରୁଥିବ, ବେଲ୍ ବି ବସିଗଲାନ, ଗାଧା ପାଧା ବି ନି କରବା। ତ ଦେଖୁନ୍ ଭାଇମାନେ, ଆଉ ମୋ ଚେହେରା ଟିକେ ଦେଖାଇ ଭାଇମାନେ। ତ ଏଟା ଭାଇମାନେ ମୁଇଁ ବସିଛେ ଇନ, ହାଲତ ଖରାପ ହେଇଗଲାନ, ଦେଖିପାରୁଥିବ, ଏ ବ୍ଲଡ଼ ବି ବାହାରି ଯାଉଛେ ଏଇ ସାଇଡ୍। ତ ଦେଖିପାରୁଥିବେ ଭାଇମାନେ, ଆଜିର କାମଟା କେନ୍ତା ଗଲା ଯେ, ଆଉ ବହୁତ ହାର୍ଡ଼ କାମ ଚାଲିଛେ, ମାନେ ପଥର ଦୁହାରଟା ଗୋଟେ ବହୁତ ବଡ଼ ହାର୍ଡ଼ କାମ। ଆଉ ଏଇଟା ମାନେ ପଥର ମାନେ ରଚୁଛନ୍, ମୋର୍ ଦାଦା ରଚୁଛନ୍ ଏଇଟା। ଆଉ ଏଇଟା ଆସନ୍ ଆମର ଛୁଆମାନେ, ଭଞ୍ଜାମାନେ ବୁଲି ବୁଲି ଆସିଛନ୍, ଏଇଟା ଦେଖିପାରୁଥିବ। ତ ଆମର ଭଞ୍ଜାମାନେ ଏଇଟା ବୁଲି ଆସିଛନ୍, ଆମ ଘର ଯେନ୍ଟା ବସ୍ତିର ଆମର ପାର୍ଟନର ଗୋଟେ, ଆପଣମାନେ ଜାନି ପାରୁଥିବେ, ଭିଡ଼ିଓରେ ବହୁତ ଥର ଦେଖିଛନ୍ ହେଲା। ତ ଚାଲ ଭାଇମାନେ, ଆଜି ଭିଡ଼ିଓକେ ଜ୍ୟାଦା ଲମ୍ବା ନି କରୁନ୍ ହେଲା, ଜ୍ୟାଦା ଲମ୍ବା କଲେ ବହୁତ ବୋର୍ ବି ଲାଗିଯିବା, କାଏଁ ସନ୍ଧ୍ୟା ବି ଗଲା, କାଣା ଭିଡ଼ିଓ ବନାମା। ତ ଆଜିର ଭିଡ଼ିଓକେ ଭାଇମାନେ ଏଇ ପାଖେ ଏଣ୍ଡ କର୍ମା। ତ ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ ସିଓର କହେବେ। ଭିଡ଼ିଓ ଯଦି ଟିକେ ଯଦି ପସନ୍ଦ ଆସିଥିବା, ଭିଡ଼ିଓ କରିଦେବେ ଲାଇକ୍, ଚ୍ୟାନେଲକୁ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍ ପ୍ରେସ୍ କରି ଅଲ୍ ରଖିଥିବେ। ତ ଚାଲ ଭାଇ, ଆଉ ଗୋଟେ ଆମେ ଇଣ୍ଟରେଷ୍ଟିଂ ବ୍ଲଗ୍ ବାଏ ବାଏ, ଟାଟା।